ମାଂସ ହେଇଥିବା ଆଉ ମୁଇଁ ଉଲ୍ଚି କରି ଖାଇବିନି, ଏନ୍ତା କେବେ ହେଇ ନି ପାରେ। ହ୍ୟାଲୋ ଓଡ଼ିଶା, ଜୁହାର ଝାରସୁଗୁଡ଼ା। ତମକୁ ମାନକୁ ସ୍ୱାଗତ ଅଛେ ମୋର ଆଉ ଗୁଟେ ମିନି ବ୍ଲଗ୍‌ରେ। ତ ମୁଇଁ ଆଜ୍ ଟିକେ ଲେଟ୍ ଥି ବାହାରି ଯିସି କାମକେ, ଆଉ ଗୁଟେ ଭାଡ଼ାର କଲ୍ ଆଏସି, ତ ମୁଇଁ ଅମଚି ଯିସି ଲୋକେସନ୍‌କେ। ଲେକିନ୍ ଲୋକେସନ୍‌ଟା ଇଟା ନୁହେଁ, ମୁଇଁ ମଜବୁରି ଥି ଇନେ ଅଟକିବାର୍‌କେ ପଡ଼ସି ମତେ। ମତେ ଆଜ୍ ବାହାରେ ନାସ୍ତା କରବାର୍ ଥିସି, କାଏଁଯେ କି ମୁଇଁ ଲେଟ୍‌ରୁ ଘରୁ ବାହାରସି ବେଲେ ବିନା ନାସ୍ତା କରି ପଲେଇ ଆଏସି। ଫେର୍ ପଲେଇ ଆଏସି ରାମର ନାସ୍ତା ଦୁକାନ୍‌କେ, କାଏଁଯେ କି ମତେ ଇନ ନାସ୍ତା ବହୁତ ଭଲ୍ ଲାଗ୍ସି। ଯାହାକେ ଭଲ୍ ଲାଗ୍ସି କମେଣ୍ଟ କରବ। ନାସ୍ତା କରି କିରା ଯେନ୍ତା ମାର୍କେଟକେ ଆଏସି ବେଲେ ଡାଇରେକ୍ଟ ଭେଟ୍ ହେଇଯିସି ଯମ୍ ରାଜା ସାଙ୍ଗେ। ଅସଲିର ନି, ଯମ୍‌ର ଆକ୍ଟିଂ ଥି ମାନେ ବୁଝଉଥିସନ୍ ରୋଡ ସେଫ୍ଟି ବାରେ ଥି, କାଏଁଯେ କି ଆଜକାଲ ତ ଫିରଫିରି ଲେଖେ ଗାଡ଼ି ମାନେ ଚଲଉଛନ୍ ଆରୁ ଆକ୍ସିଡେଣ୍ଟ ହେଇକରି ମରୁଛନ୍। ବେଲେ ଏଥିରେ ମୁଇଁ ବି ଇନେ ଟିକେ ଠିଆ ହେଇକରି ଦେଖସି, କାଏଁଯେ କି ମତେ ବି ଦେଖବାର୍ ଥିସି କାଏଁ କାଏଁଟା କହୁଛନ୍ ବୋଲିକରି। ତ ଇନେ ଅଟକି କରି ଯେତେ ଟାଇମ୍ ହେଇଯିସି ଯେ ମୋର୍ ଘର୍ ଆସବାର୍ ଟାଇମ୍ ହେଇଯିସି। ବେଲେ ମୁଇଁ ପଲେଇ ଆଏସି ଘର୍‌କେ। ଯେନ୍ତା ଘର୍‌କେ ଅମଚିସି ବେଲେ ଦେଖି ପକାସି ଯେ ବହୁତ୍ ସେମିଗିରା ତୁଲିଛନ୍, ଯେନ୍ଟା କି ହେଇଥିଲା, ଆଉ ସେଟାକେ ବିକବାର୍ ବ୍ୟବସ୍ଥା କରୁଛନ୍। ବେଲେ ଗୁଟେ ଫାଲେ ଡୋଲିକେ ଦେଖ କେନ୍ତା କରୁଛନ୍ ଯେ। ଏ ବା, ଆଜ୍ ଇନେ ରାନ୍ଧୁଛ ବୋ? ହଁ, ଚିକେନ ତ ନାଇଁ। ଆରେ ବାହ, ଏଟା ତ ସେ ବାଲା ହେ ନା, ଦୁଲଦୁଲି ବାଲା? ହଁ। ଦେଖାଅ ଟିକେ। ହଁ, ମସ୍ତ ହେଇଛି ବୋ। ଓ, ଗଜବ। ମୁଇଁ ଟହରି ନି ପାରେ ଆରୁ ଡୋଲିକେ କହେସି ଉଲ୍ଚି କରିଦିଅ। ମସ୍ତ ଉଲ୍ଚି କରି ଦେସନ୍ ଆଉ ମୁଇଁ ଯେନ୍ତା ଖଣେ ଖାଏସି। ମାଂସ ହେଇଥିବାରୁ ମତେ ଭୋକ୍ ଜଲ୍ଦି ନି ଲାଗ୍ବା, ଏନ୍ତା କେବେ ହେଇ ନି ପାରେ। ମତେ ତ ଜୋରସୋର ଭୋକ୍ ଲାଗ୍ସି, ବେଲେ ଆମେ ଖାଇକେ ବସି ଯିସୁଁ। ହେନ୍ତା ବି ମତେ ବୋଲି ନି, ସବକୁ ଇଟା ଭୋକ୍ ଲାଗ୍ସି, ଲେକିନ୍ କେହେ କହତ୍ ନି, ହେଟା ମୁଇଁ ଜାନିଛେଁ। ତ ଭିଡିଓ ଥି ଏତେ ଥିଲା। ଜୟ ମା ସମଲେଇ, ସଭେ ଭଲସେ ଥିବ, ଖୁସିରେ ଥିବ।